ହ୍ୟାଲୋ ବନ୍ଧୁମାନେ, ନମସ୍କାର। ମୁଇଁ ଅର୍ଜୁନ ଆପଣମାନଙ୍କୁ ସ୍ୱାଗତ କରୁଛେଁ ଫିର୍ ଗୁଟେ ନୂଆ ବ୍ଲଗ୍‌ରେ। ଆଜି ବରଗଡ଼ ଧନୁଯାତ୍ରାରେ ଗୁଟେ ପ୍ରମୋସନାଲ୍ ଭିଡ଼ିଓ ସୁଟ୍ କରବାର୍ ଥିଲା ଫାର୍ମ ବି କମ୍ପାନୀର। ଠିକ୍ ଏନ୍ତା ଆପଣମାନେ ବି ଯଦି ଏନ୍ତା ପ୍ରମୋସନାଲ୍ ଭିଡ଼ିଓ ସୁଟ୍ କରାବାର୍ ଲାଗି ଚାହୁଁଛନ୍, ଆପଣଙ୍କର ଦୁକାନ ହଉ କିମ୍ବା ଆପଣଙ୍କର ବିଜନେସ୍‌ର ପ୍ରମୋସନାଲ୍ ଭିଡ଼ିଓ ୟା ଆଡ଼ଭର୍ଟାଇଜମେଣ୍ଟ କରବାର୍ ଲାଗି ଚାହୁଁଛନ୍ ବେଲେ ମୁଇଁ ଲିଙ୍କ୍ ଡିସ୍କ୍ରିପ୍ସନ୍‌ରେ ନମ୍ବର ମୋର୍ ଦେଇ ଦଉଛେଁ, ଆପଣମାନେ ମୋତେ କଣ୍ଟାକ୍ଟ କରିପାରବେ। ସେ ଜାଗାରେ ଆମର୍ ସୁଟ୍ ସାରଲା ପରେ ମୁଇଁ, ଶୀତଲ, ଘାସିଦା ହେଇକରି ଆମେ ବାହାରି ପଡ଼ଲୁ। ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ, ଶୀତଲ ମେହେର ଅଫିସିଆଲକେ ବି ଇନଷ୍ଟାରେ ଫଲୋ କରୁନ୍। ସେ ଜାଗାରୁ ଆମେ ବାହାରଲୁ ଆଇସ୍କ୍ରିମ୍ ଟିକେ ଖାଇ ଦେଇକରି। ଦେନ୍ ଆଫ୍ଟର ମୁଇଁ ଗାଁକେ ଆସଲି, କାହିଁଲେ ଗାଁକେ ଆସଲା ପରେ ଆମର ଇନୁ ଚାଲିଥିଲା ବିରିୟାନୀ ପାର୍ଟି। ମନୋଜ ଦା ଘରେ ସମସ୍ତେ ସେ ଜାଗାରେ ଥିଲେ। ବିରିୟାନୀ ଖାଇ ସାରଲା ପରେ ମୁଇଁ ଯେତେବେଲେ ଘରକେ ଆସଲି, ସେତେବେଲେ ମୋର୍ ପୁତ୍ରା, ମୋର୍ ବଡ଼ ଭାଇ ଘରେ ସମସ୍ତେ ଯାତ୍ରା ଦେଖି ଯିବାର୍ ଲାଗି ବାହାରୁଥିଲେ। ଆଜିର ବ୍ଲଗ୍ ଟିକେ ଛୋଟ୍ ହେଲା, ସେଥିର୍ଲାଗି ମାଫ୍ କରବେ, କାହିଁଲେ ଟାଇମ୍ ନାଇଁ ମିଲଲା ସବୁ କଭର୍ କରବାର୍ ଲାଗି। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ, ଏଣ୍ଟରଟେନିଂ ଭିଡ଼ିଓ ଦେଖବାର୍ ଲାଗି ମତେ।